ନୂଆଖାଇ ସରଲା ପରେ ନୂଆଖାଇ ଭେଟ୍ଘାଟ୍ ଯେନ୍ ହେସି, କଲାକାରମାନେ ସଭେ ଇହାଦେ ଜୋରସୋରରେ ତାଙ୍କର ପ୍ରସ୍ତୁତି ଚଲେଇଛନ୍। ତ ନୂପୁର କଲା ପରିଷଦର କଲାକାରମାନେ କେନ୍ତା ହିସାବେ ନୂଆଖାଇ ଭେଟ୍ଘାଟ୍ ଲାଗି ସେମାନେ ପ୍ରାକ୍ଟିସ୍ କରୁଛନ୍, ଆସୁନ୍ ଦେଖମା। ଜୁହାର, ମୁଇଁ ଯୋଗିତା, ଆପଣ ଦେଖୁଛନ୍ ଆମ ଟୁକୁଲାର ପହରା। ନୂଆଖାଇ ଲାଗି ଆମେ ବହୁତ ତିଆର କରୁଛୁଁ। ଇହାଦେ ଆମର୍ ଗୁରୁ ଆମକୁ ବହୁତଟେ ଡାନ୍ସ ଶିଖଉଛନ୍, ମାଇଲାଜଡ଼, ଡାଲଖାଇ, ରସରକେଲି ବହୁତଟେ ଶିଖଉଛନ୍। ଆମେ ସେଥିର୍ ଲାଗି ବହୁତ ରେଡ଼ି ହଉଛୁଁ। ହଁ, ଆମର୍ ଲାଗି ନୂଆଖାଇ ବହୁତ ସ୍ପେସିଆଲ୍ ଏ। ବହୁତ ଜୋର, ଦିନ ରାତ ଆମେ ପୁରା ଶିଖୁଛୁଁ, ବହୁତ ଭଲସେ ଶିଖୁଛୁଁ। ନୂଆଖାଇ ଯେହେତୁ ଆମର୍ ସିଘା ତିହାର୍ ହେ, ତ ଆମେ ସେଥିର୍ଲାଗି 10 ଦିନ ଆଗରୁ ପ୍ରସ୍ତୁତ କରୁଛୁଁ। ଆମକୁ ବହୁତ ଭଲ୍ ଲାଗୁଛେ ଇ ସବୁ ଜିନିଷ୍ ଲାଗି। ଆମେ ଯେନ୍ତାକି ଡାଲଖାଇ, ରସରକେଲି, ଚିଲୋ ଲାଇ, ଏସବୁ ଜିନିଷ୍ରେ ଆମେ ପ୍ରିପାରେସନ୍ କରୁଛୁଁ ନୂଆଖାଇ ଭେଟ୍ଘାଟ୍ ଲାଗି। ଆମେ ବହୁତ ଏକ୍ସାଇଟେଡ଼ ଅଛୁଁ, ଯେହେତୁ ବହୁତ ଦିନ ହେଲା ଶିଖ୍ଲୁନ ଆମେ। ବହୁତ ଖୁସ୍ ଲାଗୁଛେ, ନୂଆଖାଇ ସରଲା ପରେ ନୂଆଖାଇ ଭେଟ୍ଘାଟ୍ଟେ ହେବା, ଆମେ ସବକର୍ ସାଙ୍ଗେ ଭେଟ୍ ପଡ଼ମୁ, ନାଚ ଗୀତ କରମୁ, ଭଲ୍ ଲାଗୁଛେ, ବହୁତ ଖୁସ୍ ଲାଗୁଛେ। ନୂଆଖାଇ ବେଲେ ତ, ମାନେ ବହୁତ ଜୋରସୋରରେ ଚାଲିଛେ, କାରଣ ଆମେ ଚାହୁଁଛୁଁ ନୂଆଖାଇ ଯେନ୍ମାନେ ନୂଆ ଖାଇକରି କେତେ ଆଶା ରଖିଥିବେ ଯେ ନୂଆଖାଇ ଭେଟ୍ଘାଟ୍ରେ ବି ହେନ୍ତା ଜମଜମାଟ ନାଚିବେ, ବହୁତଟେ ଏନ୍ଜୟ କରବେ ବୋଲିକରି, ବେଲେ ତାଙ୍କୁ ମାନଙ୍କୁ ଖାଲି ଭେଟି ଦେବାର୍ ଲାଗି ବୋଲିକରି ଆମେ ଦିନ ରାତ ପରିଶ୍ରମ କରୁଛୁଁ। ଆମର୍ ଛୁଆମାନେ ବହୁତ ବର୍ଷ ହେଲାନ ନୂପୁର କଳା ପରିଷଦ ସାଙ୍ଗେ ଅଛେଁ, ଆର୍ ଭଲ୍ ଭଲ୍ ଭେଟି ଦେଇ ଆସୁଁ ସବୁ ପର୍ବପର୍ବାଣୀରେ। ତ ନୂଆଖାଇ ଲାଗି ବି ହେନ୍ତା ସ୍ପେସିଆଲ୍ ଦେବାର୍ ଲାଗି ଯାଉଛୁଁ। ଆଉ ନୂଆଖାଇ ଲାଗି ବହୁତ ଜୋର୍, ମା ସମଲେଇକେ ଆଗ ବନ୍ଦନାଟେ ହେଇଯିବା, ତାପରେ ଡାଲଖାଇ, ରସରକେଲି ଆର୍ ଛୋଟ ଛୁଆମାନେ ଗାଇବେ ଚୁଟକୁ ଚୁଟା, ଘୋ ଘୋ ରାନୀ, ଚିଲୋ ଲାଇ, ହୁମ ବଉଲି, ସବୁ ପ୍ରକାର ମିଶିକରି ହିଁ ଆମେ ବହୁତ ଜୋରସୋରରେ ପୁରା ସରପ୍ରାଇଜ୍ ଦେବାର୍ ଲାଗି ରେଡ଼ି ହେଇକରି ଅଛୁଁ। ଖାଲି ଟାକିଛୁଁ, ଦିନ ଗନୁଛୁଁ ନୂଆଖାଇ ଭେଟ୍ଘାଟ୍କେ। ଇହାଦେ ଆମେ ଏନୁ ଡାନ୍ସ କରୁଥିଲୁ। ଆମେ ନୂଆଖାଇ ଲାଗି ଡାନ୍ସ କରୁଥିଲୁ। ଆମେ ସିଲୋ ଲାଇନ୍ କଲୁ। ଆମର୍ ଗୁରୁ ଯୋଜନା ଶିଖାଲେ, ଆମେ ସେଇଟା କଲୁ। ନୂଆଖାଇ ନାଚବାର୍ ରେଡ଼ି ଅଛ? ହଁ। ନୂଆଖାଇ ଭେଟ୍ଘାଟ୍ ଲାଗି ଇହାଦେ ଆମର୍ ସବୁ କଲାକାରମାନେ ଇହାଦେ ଆମେ ପ୍ରାକ୍ଟିସ୍ କରୁଛୁଁ। ଆଉ ଦିନେ ଦୁଇ ଦିନ ଅଛେ, ଏଇ ଦିନେ ଦୁଇ ଦିନ ଭିତରେ ଆମେ ଭଲ୍ କରି ପ୍ରାକ୍ଟିସ୍ କରିଦେମୁ। ତାପରେ ନୂଆଖାଇ ଦିନ ଆମର୍ ଯେତେ ଢୋଲ୍, ନିଶାନ, ତାସା, ମୁହୁରିଆ ସମସ୍ତେ ମିଶିକରି ସେତେବେଲେ ଆମର୍ ଡାଲଖାଇ, ରସରକେଲି, ମେଲା ଜଡ଼ ଯେନ୍ଟା ନାଚ୍ ଗୀତ୍ ହେବା, ସେଟା ସମସ୍ତେ ଜାନବେ, ଦେଖିବେ, ଆଉ ସେମାନେ ବି ବହୁତ ଖୁସି ହେବେ, ବହୁତ ଆନନ୍ଦିତ ହେବେ ଯେ ଆମର୍ ନୂଆଖାଇ ପରବରେ ଏନ୍ତା ବି ହେସି, ଯେନ୍ଟାକି ଚଲି ଆସୁଛେ, ଚଲୁଛେ, ଆର୍ ଆଗକେ ବି ସବୁଦିନ ଯୁଗେ ଯୁଗେ ଏଇ ନୂଆଖାଇଟା ରହିଥିବା। ଜୟ ମା ସମଲେଇ। ଆମେ ବଡ଼ ଆୟୋଜନରେ ନୂଆଖାଇ ପାଳନ କରମୁ ବୋଲିକିରି ଆମେ ଭାବିଛୁ ଆମର ଅନୁଷ୍ଠାନଟା। ଆର୍ ଜୋରଦାର ରିହର୍ସାଲ ମାସେ ହେଲାନ ଚାଲିଛେ। ସମସ୍ତେ ନାଚ ଗୀତରେ ଫୁଲ୍ ମଜା ନେଇକିରି ଆମର କାର୍ଯ୍ୟକ୍ରମ କରମୁ କେନ୍ତା କରି, ସେଥିର୍ ଲାଗି ଆମର ଛୁଆମାନେ ଛୁଆନୁ ବୁଢ଼ୀ ତକ୍ ପୁରା ଜୋର ଲଗେଇକିରି ରିହର୍ସାଲ ଆରମ୍ଭ କରିଛନ୍। ନୂଆଖାଇ ଭେଟ୍ଘାଟ୍ ଲାଗି କଲାକାରମାନେ ବହୁତ ଦିନୁରେ ସେମାନେ ତାଙ୍କର ରିହର୍ସାଲ କରି ଆସୁଥିଲେ। ଇହାଦେ ଯେହେତୁ ଆଉ 2 ଦିନ ବାକି ଅଛେ, ତ ସେମାନେ ଜୋରସୋର ପ୍ରସ୍ତୁତି କରୁଛନ୍ ଓ ସେମାନେ ନୂଆଖାଇ ଭେଟ୍ଘାଟ୍ରେ ସେମାନେ ତାଙ୍କର ଯେନ୍ ନାଚବେ, ଯେନ୍ଟା ଶିଖିଛନ୍, ସମସ୍ତଙ୍କର ଆଗରେ ପ୍ରଦର୍ଶନ କରବାର୍କେ ବହୁତ ଉତ୍ସୁକତାର ସହିତ ଅଟକିଛୁ କହୁଛନ୍। ଜୁହାର।